ନମସ୍କାର। ମୋର୍ ଚ୍ୟାନେଲ୍କେ ଆପଣମାନଙ୍କୁ ୱେଲକମ୍ ଆଉ ସ୍ୱାଗତ। ମୁଇଁ ଆଜି ଆପଣମାନଙ୍କର୍ ଲାଗି ଗୁଟେ ନୂଆ ଟପିକ୍ ନେଇକିରି ଆସିଛେ, ଯେନ୍ଟାକି ସମସ୍ତେ ନିଜର୍ ଘରେ ଥାଇକରି ନିଜର୍ ଘରୋଇ ଉପଚାର ବାବଦରେ ନିଜର୍ ବଢ଼ିଥିବା ପେଟକେ କମେଇ ପାରବେ। ଆଜ୍ଞା, ଆଜିକାଲି ଦୁନିଆରେ ପ୍ରାୟ ଲୋକଙ୍କର୍ ପେଟ ବେଶୀ ବଡ଼୍ ହେଇଯାଉଛେ, ଯେନ୍ମାନେ କି ଚର୍ବି ବଢ଼ି ଯାଉଛେ ବୋଲିକିରି କହୁଛନ୍, ପେଟ ବଢ଼ୁଛେ ବୋଲିକିରି। ଯାହାର ବେଶୀ ବଡ଼୍ ବଡ଼୍ ପେଟ ଅଛେ, ଯଦି ନିଜେ କମାବାର୍ ଲାଗି ଚାହୁଁଛନ୍, ତାର୍ ଲାଗି ବୋଲି ଆଜି ମୁଇଁ ନୂଆ ଟପିକ୍ଟେ ଇଟା ନେଇକିରି ଆସିଛେ, ଯେନ୍ଟାକି ମୁଇଁ ନିଜେ ବି ଟ୍ରାଏଲ୍ ମାରିଛେଁ, ଆଉ କେତେ ଜଣକୁ ବି ମୁଇଁ କହେବାରୁ ସେମାନେ ଟ୍ରାଏଲ୍ ମାରିଥିଲେ ଆଉ ରିଜଲ୍ଟ ବି ଭଲ୍ ଆସିଛେ। ଏଣୁକରି ମୁଇଁ ଜଣାବାର୍ ଲାଗି ଚାହୁଁଛେଁ ଯେ ମୋର୍ ଭିଡ଼ିଓ ମାଧ୍ୟମରେ ଯଦି କେହି ଜଣେ ଏଇ ଘରୋଇ ଉପଚାରକେ ଯଦି, ମାନେ କରିକିରି ନିଜେ ବି ରିଜଲ୍ଟ ପାଇବାର୍କେ ଚାହୁଁଛନ୍ ବୋଲେ ପାଇପାରବେ। ତାକର୍ ଲାଗି ଗୁଟେ ଏଇଟା ଫର୍ମୁଲା ବୋଲେ ଚଲେ। ସେଥିର୍ଲାଗି ବୋଲି ମୁଇଁ ଭାବିଛେଁ ଯେ ଆଜି ସେ ଟପିକ୍ଟା ଆପଣମାନଙ୍କୁ ଜଣାମି। ଆଜ୍ଞା, ଆପଣ ଅନୁମାନ କରିଥିବେ, ଭାଇ ଆଉ ଭଉଣୀମାନେ, ଭଉଣୀମାନଙ୍କୁ ବେଶୀ କରି କହୁଛେଁ, ଭଉଣୀମାନେ ଟିକେ ବେଶୀ ଧ୍ୟାନ ଦେବେ ଯେ ପେଟଟା ଯଦି ବାହାରି ଯାଇଛେ, ପେଟଟା ଯଦି ବାହାରି ଯାଇଛେ, ଜାଣବେ ଯେ ଶାଢ଼ୀ ପିନ୍ଧିଲେ ପେଟଟା ଟିକେ ଯଦି ବଡ଼୍ ହେଇଯାଇଥିବା, ଭଲ୍ ଦେଖା ନାଇଁ ଯାଏ, ଅଣ୍ଟାଟା ଟିକେ ଅଡ଼୍ ଦେଖାଯାଏସି, ଭଲ୍ ନାଇଁ ଦିଶେ। ତ ସମସ୍ତଙ୍କର ପେଟଟା ଟିକେ ଯଦି କମିକି ରହେବା, ଅଣ୍ଟାଟା ଲଚକ୍ ଯଦି ଭଲ୍ ରହେବା, ତାହେଲେ ଶାଢ଼ୀ ପିନ୍ଧିଲେ ବହୁତ ସୁନ୍ଦର ଦେଖାଯାଏସି। ଆମର୍ ଘରେଇ ବୋହୂମାନଙ୍କର ପ୍ରାୟ ମୁଇଁ ଦେଖୁଛେଁ, ପେଟମାନେ ବେଶୀ ବାହାରି ଯାଇଛେ, ଯେନ୍ଟାକି ଶାଢ଼ୀ ପିନ୍ଧିଲେ ବି ତାକୁ ଅସୁନ୍ଦର ଦେଖାଯାଉଛେ। ତ ଯେନ୍ ଭଉଣୀମାନେ ଚାହୁଁଛନ୍ ଯେ ନିଜର୍ ପେଟ କମାବାର୍ ଲାଗି, ମୋର୍ କଥାକେ ଧ୍ୟାନ ସେ ଶୁନୁନ୍, ସ୍କିପ୍ ନାଇଁ କରୁନ୍ ଭିଡ଼ିଓଟା, ଆଉ ପୁରା ଲାଷ୍ଟ ତକ୍ ଦେଖୁନ୍, ଆପଣ ଜାଣିପାରବେ। ଆଜି ଟପିକ୍ଟା ମୋର୍ ଅଛେ ଯେ ପେଟ କେନ୍ତା କରି ଆମେ କମ୍ ଦିନରେ ଘରୋଇ ଉପଚାରରେ ବିନା ଡକ୍ଟର ଯାଇକରି କେନ୍ତା କରି ଆମେ ପେଟଟା କମେଇ ପାରମୁ। ଯାହାର ଦେଖୁନ୍, ଆମର୍ ବ୍ୟାଚଲର୍ ଝିଅମାନଙ୍କର ତ କିଛି ଜଣା ନାଇଁ ଯାଏ, କିନ୍ତୁ ଯେନ୍ମାନେ ଘରେ ଭୁଆସନ୍ ବୋହୂମାନେ ଅଛନ୍, ଡେଲିଭରି ସଇଲା ପରେ ପେଟମାନେ ପ୍ରାୟ ଲୋକର୍ ବଢ଼ି ଯାଇଥିସି। ବେଶୀ ଥାକ୍ ପଡୁଥିସି ପେଟଟା। ଟିକେ ଯଦି କମାବାର୍ ଲାଗି ଚାହୁଁଛନ୍ ସେଟା, ଆଉ ଟିକେ ଭଲ୍ ଦିଶବାର୍ ଲାଗି ନିଜେ ଯଦି ଚାହୁଁଛନ୍, ତାହେଲେ ବେଶୀ କରି ଗୁରୁତ୍ୱ ଦେଉନ୍ ମୋର୍ ଭିଡ଼ିଓଟାକେ। ମୁଇଁ କହେମି ଆଜି ଯେ ଆମର୍ ସମସ୍ତଙ୍କର୍ ଘରେ ପାଣି ଆମେ ବ୍ୟବହାର୍ କରୁଛୁଁ। ପାଣି ବିନା ତ କୌଣସି ପ୍ରାଣୀ ବଞ୍ଚି ନାଇଁ ପାରେ। ଆମେ ପାଣି ନିଶ୍ଚୟ ଘରେ ରଖିଛୁଁ, ରନ୍ଧା ବଢ଼ାରେ କିମ୍ବା ପିଇବାରେ ସବୁଥିରେ ଆମକୁ ପାଣି କାମ୍ ଲାଗୁଛେ। ସେ ପାଣିଟାକେ ଆମେ କାଁ କର୍ମା, ପାଣି ଟିକେ ଗରମ୍ କର୍ମା, ହେଲା। ପାଣି ଟିକେ ଗରମ୍ କର୍ମା, ବେଶୀ ନାଇଁ, ଉଷୁମ୍ ଉଷୁମ୍ ଗରମ୍ କର୍ମା। ଆଉ ଆମକୁ ବଜାରରେ ମିଲି ଯାଉଛେ ଧନିଆ। ଆମେ ବଜାରରେ ସବୁବେଲେ ବଜାରରୁ କିଣିକରି ଆଣିକରି ଆମେ ଘରେ ରନ୍ଧା ବଢ଼ାରେ ଆମେ ଧନିଆ ଲଗଉଛୁଁ, ଯେନ୍ଟାକି ଆମେ ମସଲା ବି କହୁଛୁଁ। ସେ ଧନିଆକେ ଆମେ ଆଣିକରି କାଁ କର୍ମା, ତାକେ ଗୁଟା ଗୁଟା ଧନିଆ ନେଇ ଆସ୍ମା, ଦୁକାନରେ ବି ମିଲିଯିବା ଆପଣମାନଙ୍କୁ, ବଜାରରୁ ବି ମିଲିଯିବା, ଆପଣ ନେଇ ଆସ୍ବେ। ଆଉ ଧନିଆକେ କାଁ କରବେ, ଧନିଆକେ କୌଣସି ପଥରରେ ହେବା କିମ୍ବା ଲୋଢ଼ାରେ କି ଶିଲରେ ବି କଲେ ହେବା, ତାକେ ଦରଚୁପା, ମାନେ ଟିକେ ଟିକେ ଖଣ୍ଡିଆ ଖଣ୍ଡିଆ ହେଇଯିବା, ସେଟା ଗୁଟା ନାଇଁ ରହେବା। ତାକେ ଚୁପି ଦେବେ, ଟିକେ ଦରଖଣ୍ଡିଆ ଦରଖଣ୍ଡିଆ ରହିଯିବା। ଆଉ ସେଟାକେ କାଁ କରବେ, ରାତିରେ ଶୁଇବା ପୂର୍ବରୁ ତାକେ କଞ୍ଚା ପାଣିରେ ତାକେ ଟିକେ ବତୁରେଇ ଦେବେ। ବତୁରେଇ ଦେଇ ସାରିଲା ପରେ ସକାଲୁ ଯେତେବେଲେ ଆପଣ ଉଠବେ, ବ୍ରଶ୍ କରବେ, କିଛି ନାଇଁ ଖାଇଥିବେ, ଯେନ୍ଟାକି ଆମେ ଅକ୍ତା ପେଟ ବୋଲିକରି କହେସୁଁ, କିଛି ନାଇଁ ଖାଇଥିବେ। ଆଉ ସେ ଯେ ବତୁରାଲା ପାଣି ଟିକକ ଆପଣ ଛାଣି ଆଣିବେ, ସେଟା ବତୁରେଇଥିବା ଧନିଆର ପାଣିଟାକେ ଛାଣି ଦେବେ ଗୁଟେ ଗିଲାସଟାକେ, ଆଉ ସେଟା ଅକ୍ତା ପେଟେ ସେ ଗିଲାସ୍କ ପାଣିକେ ପିଇଦେବେ। ହେଲା, ଆପଣ ସେଟା ପିଇ ସାରିଲା ପରେ ଗରମ ପାଏନ୍ ଉଷୁମ୍ ଉଷୁମ୍ କରିକି ରଖିଥିବେ, କିମ୍ବା ହେଦିନ ସକାଲୁ ବି ଟିକେ ଗରମ କରିକିରି ଉଷୁମ୍ ଉଷୁମ୍ ପାଏନ୍ କରିଦେଲେ ଚଲବା। ସେ କଞ୍ଚା ପାଣି ପିଇ ସାରିଲା ପରେ ନାସ୍ତା ପତର ଆପଣ କରିଦେଇକରି କିଛି ଘଣ୍ଟେ 2 ଘଣ୍ଟା ଛାଡ଼ି ଦେଇକରି ସେ ଉଷୁମ୍ ଉଷୁମ୍ ପାଏନ୍ ଯେନ୍ତା କରୁଥିବା ଉଷୁମ୍ ଉଷୁମ୍ ପାଏନ୍ ଟିକେ ଟିକେ ଆପଣମାନେ ପିଇଦେବେ। ଦେଖବେ, ବେଶୀ ନା ହେଲେ 15 ଦିନ ଆପଣ କଣ୍ଟିନ୍ୟୁ ଖାଲି ଏଇଟା କଲୁ, ଧନିଆ ପାଣି ଟିକେ ପିଉନ୍, ଧନିଆ ବୁତୁରେଇ ଦେଇକରି। ତାପରେ ରିଜଲ୍ଟ ଦେଖବେ, ନିଶ୍ଚୟ ଭଲ୍ ଆସ୍ବା। ମୁଇଁ ଏଇଟା ଜଣେ ମତେ ଏନ୍ତି କହିଥିଲେ, ତାକର୍ କଥାକେ ମଜାକ୍ ଭାବି ଦେଇକିରି ମୁଇଁ ନାଇଁ କରିଥିଲି। ନିଜେ ଯେତେବେଲେ ମୁଇଁ ଇ ଘରୋଇ ଉପଚାରଟା କରି ଦେଖ୍ସି ବୋଲି ଭାବିଲି ଆର୍ କଲି, ନିଶ୍ଚୟ ଭଲ୍ ରେଜଲ୍ଟ ଆସ୍ଲା। ଆଉ ମୁଇଁ ଯାହାକେ ବି ଇ ଉପଚାର ବତେଇଛେଁ, ସମସ୍ତେ କରିଛନ୍ ଆଉ ଭଲ୍ ରେଜଲ୍ଟ ବି ପାଇଛନ୍। ସେଥିର୍ ଲାଗି ବୋଲି ମୁଇଁ ନ୍ୟୁଜ୍ ମାଧ୍ୟମରେ ଏଇଟା ଜଣଉଛେ, ଯଦି କାହାର ଏନ୍ତା ପ୍ରୋବ୍ଲେମ୍ ଅଛେ ଯେ ପେଟ ଭାରି ହେଇଯାଉଛେ ଆଉ ପେଟ ଲାଗି ଆପଣ ପରିଶାନ ଅଛନ୍, ଶାଢ଼ୀ ପିନ୍ଧିଲେ ଆମର୍ ଭଲ୍ ନାଇଁ ଦେଖାଯିବା। ଦେଖୁନ୍, ଦେହଟା ଯଦି ଫିଟିଂ ଅଛେ, ପେଟ ଲାଗି ବୋଲେ ଟିକେ ଅଡ଼ ଦିଶୁଥିବା। ଯଦି ସେଟାକେ ଯଦି ଆପଣ କମାବାର୍ ଲାଗି ଚାହୁଁଛନ୍, ମୁଇଁ ଯେନ୍ଟା କହିଲି, ଆପଣମାନେ ଥରେ ନିଶ୍ଚୟ କରି ଦେଖୁନ୍, ଦେଖିବେ ରିଜଲ୍ଟ ଭଲ୍ ଆସ୍ବା। ଆଉ ଯଦି ରିଜଲ୍ଟ ଭଲ୍ ଆସ୍ଲା, ମତେ ନିଶ୍ଚୟ କମେଣ୍ଟ ମାଧ୍ୟମରେ ଜଣାବେ। ଆଉ ଯଦି ଆଉ କିଛି ଯଦି ଜାଣବାର୍ ଲାଗି ବି ଚାହୁଁଛନ୍, ଏନ୍ତେ ଘରୋଇ ଉପଚାର ବାବଦରେ ମତେ ବହୁତ ବହୁତ କିଛି ଜଣା ଅଛି, ଯେନ୍ଟାକି ମୁଇଁ କାହାକେ ସେୟାର ନାଇଁ କରେ। ଇନୁ ଆଡ଼କେ ଆପଣମାନଙ୍କୁ ମୁଇଁ ସେଟା ନ୍ୟୁଜ୍ ମାଧ୍ୟମରେ ଆଣିକରି ଛାଡ଼ମି ୟୁଟ୍ୟୁବ୍ ଚ୍ୟାନେଲ୍ରେ, ଆପଣମାନେ ଦେଖିପାରବେ। ଯଦି କିଏ ନୂଆ ବି ଅଛ ଦେଖୁଛ ମୋର୍ ଭିଡ଼ିଓ, ତ ନିଶ୍ଚିତ ଭାବରେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ। ଯେନ୍ଟା ବି ମୁଇଁ ଅପଲୋଡ଼ ଭିଡ଼ିଓ କରମି, ସେଟା ମାନେ ଆପଣମାନଙ୍କର ପାଖେ ପହଞ୍ଚିଯିବା, ଆପଣ ଜାଣିପାରବେ। ଆଉ ମୁଇଁ ଯେନ୍ ଏଇ କଥାଟା ଯେନ୍ କହିଲି, ଯେନ୍ ଆମର୍ ପେଟ କମାବାର୍ ଟପିକ୍ଟା, ଏଇଟା ଟିକେ ଆପଣ ଧ୍ୟାନ ଦେଇକରି କରୁନ୍। ଶୁଣୁନ୍, କେତେ ଲୋକ୍ ଇ କଥାକେ ମଜାକ୍ ଭାବି ଦେସନ୍। ୟୁଟ୍ୟୁବ୍ରେ ଜିନିଷ୍ ମାନେ ଯେନ୍ ଛାଡୁଛନ୍, ଏଟା ଫେକ୍ ନ୍ୟୁଜ୍ ବୋଲିକରି କହେସନ୍, ଏଟା ନାଇଁ ହୁଏ ବୋଲିକରି। କିନ୍ତୁ ପୁରା 100% ଗ୍ୟାରେଣ୍ଟି। ଆପଣମାନେ ଥରେ ଖାଲି କରିକିରି ଦେଖୁନ୍, ଆଉ ରିଜଲ୍ଟ ମିଲବା କି ସାଙ୍ଗେ ସାଙ୍ଗେ ମତେ ଇ ଭିଡ଼ିଓ ମାଧ୍ୟମରେ କମେଣ୍ଟରେ ଜଣାଉନ୍। ମୁଇଁ ଜାଣିପାରମି ଯେ କେନ୍ କେନ୍ ମାନେ ଭିଡ଼ିଓ ମୋର୍ ଦେଖିଲେ ଆର୍ କେନ୍ ମାନେ କାମେ ଲଗାଲେ। ଏତ୍କି କହିକରି ମୁଇଁ ମୋର୍ ଭିଡ଼ିଓକେ ସମାପ୍ତ କରୁଛେଁ। ରହେଲି, ଆପଣମାନଙ୍କର ପ୍ରିୟ ନିର୍ମା ଦାସ। ଯଦି କିଛି ଭୁଲ ଭଟକା ଥିବା, ଯଦି ଭୁଲ କହିଦେଇଥିମି ବଲେ ଟିକେ ସଂଶୋଧନ କରିକରି ଆପଣ ଶୁଣିନେବେ। ଯଦି ଠିକ୍ ଥିବା, କମେଣ୍ଟ ମାଧ୍ୟମରେ ଆପଣ ମତେ ଜଣାବେ, ମତାମତ ଦେବେ। ଯଦି ଆଉ କିଛି ଜାଣବାର୍ ଲାଗି ବି ଚାହୁଁଛନ୍, ମୁଇଁ ନେକ୍ସଟ ଭିଡ଼ିଓ ମାନଙ୍କୁ ଅପଲୋଡ଼ କରମି, ଆପଣମାନେ ଦେଖିକିରି ଜାଣିପାରବେ। ନମସ୍କାର।